ଦେଖେନାରୀମାନଙ୍କୁ ପହେଲା ମୋର୍ ରାଜେଶ ଦଣ୍ଡସେନା ଜୁହାର। କୋଶଲ ଉଲଗୁନାର ନୂଆ ଧର୍ସା ତହକର ମହକ କାର୍ଯ୍ୟକ୍ରମ ଲଗାତାର ତିନ୍ ଥର ହେଲା ଉତାରୁ ଆଜ୍ ତାର୍ 4 ନମ୍ବର ଭାଗ। ଇ ଭାଗ ଥି ଆମେ ଜଣେ କଲାକାରକେ ପାଇଛୁଁ। ତ କବିମାନଙ୍କର, କଲାକାରମାନଙ୍କର ଇଥି ଯେନ୍ ଭେଟଘାଟ, ତାକର କବିତା ଆର୍ କଲାକେ ଆମେ ପରସିବାର୍ ଲାଗି ଆପଣମାନକୁ ଚାହୁଁଛୁଁ। ଆପଣମାନଙ୍କର ସହଯୋଗ ନିହାତି ଭାବେ ଅଛେ, ଆମର୍ ୟୁଟ୍ୟୁବ୍ ଦେଖଲା ପରେ ଜଣା ପଡୁଛି। ତ ହେଥିର୍ ଲାଗି ଆମେ ପାହେ ପାହେ ଆଗକେ ବଢ଼ାବାର ଉଦ୍ୟମଟେ କରୁଛୁଁ। ତ କବି, କଲାକାର ଇମାନେ ହଉଛନ୍ ଦୁନିଆର ବଢ଼େଟି ଲୋକ୍। କବି କଲାକାର ମନ ଭିତରେ ଇମାନେ ଲୋକଙ୍କୁ ମନୋରଞ୍ଜନ ଦେସନ୍, ଲୋକକୁ ଶିଖାବାର ବତାବାର ବାଟ ଦେସନ୍। ଇମାନଙ୍କର ଭିତରେ ହିଂସା ଅହଙ୍କାର କି ଛନ୍ଦ କପଟ ନାଇଁ ଥାଏ, ଲୋକଙ୍କୁ ଖାଲି ଦେଇ ଚାଲସନ୍ ଉଷ୍ନାକି ଆର୍ ଉଷ। ତ କଲା ବି ଇଥିର୍ ଗୁନେ କମ୍ ନାଇଁନ। କଲାକାର ତାର୍ ରଙ୍ଗ ମାଖିକିରି ହଉ କି ତାର୍ ଗୀତ ମାଧ୍ୟମରେ ହଉ, ଲୋକଙ୍କୁ ଦେଇ ଚାଲସି ନୂଆ ନୂଆ କିଛି ଜିନିଷ୍। ତ କୋଶଲ ଗୀତ, କୋଶଲ ମାଏଟ୍, ଗୀତର ସାଙ୍ଗେ ବଜା, ଦୁଲଦୁଲି ଆମର୍ ଦୁଲକି ଗଲେ ଲାଗ୍ସି କେଡ଼େ ମଜା। ଆଜ୍ ହେନ୍ତା ଝନେ କୁନୁଆ କଲାକାରକେ ପାଇଛୁଁ ତହକର ମହକ ଡେରାଥି। ସେ 1987 ସାଲୁ ତାକର ଲୋକଗୀତ ପରିବେଷଣ କରି ଚାଲିଛନ୍, ଲୋକଙ୍କୁ ଦେଇ ଚାଲିଛନ୍ ଗୀତ ପରେ ଗୀତ। କେଭେ ସୁଜିଲା ବିହା ଲଗନରେ, ନୂଆ ଜନ ସିଂପନିଆ ଦରପନ, ଯେନ୍ ଦିନୁ ଗାଏଲେ ସେ ଆର୍ ପଛକେ ନାଇଁ ଫିରି, ଆଗକେ ମାଡ଼ି ଚାଲଲେ, ଆର୍ ଆଜ୍ ବି ତାକର ଘିଡ଼ଘିଡ଼ାନୁ ଚାଲୁଛେ ଇ କଲାର ରଥ। ଆଜ୍ ଆମର୍ ନେଉତା ରଖିକିରି ଆମକୁ ଆଜ୍ ଆସିକିରି ଯୋଗ ଦେଇଛନ୍ ଆମର୍ ଇ କାର୍ଯ୍ୟକ୍ରମରେ। ଆସୁନ୍ ତାହାକୁ ଗହକିର୍ ସାଙ୍ଗେ ଫୁଲଗୁଛାଟେ ଦେଇକିରି ଇ କାର୍ଯ୍ୟକ୍ରମକେ ସ୍ୱାଗତ କର୍ମା ମାନ୍ତା ନବୀନ କୁମାର କୁଅଁର ଆଜ୍ଞାକୁ। ଜୁହାର ଆଜ୍ଞା। ଆପଣଙ୍କୁ ଇ କାର୍ଯ୍ୟକ୍ରମକେ ଆମର୍ ସ୍ୱାଗତ ହେ। ବହୁତ ବହୁତ ଧନ୍ୟବାଦ। ତ ତାକର୍ ହଜଲା ଦିନର୍ ଗୀତ୍ ପଦେ, ଯେନ୍ ଗୀତ୍ କି ନଚେଇ ଦେଇଥିଲା, ରସେଇ ଦେଇଥିଲା, ଲୋକର୍ ମନ ଭିତରକେ ପସେଇ ଦେଇଥିଲା, ସେ କେଭେ ସୁଜିଲା ବିହା ଲଗନରେ, ନୂଆ ଜନ ସିଂପନିଆ ଦରପନ, ହେନୁ ଏକା ମୂଲ କର୍ମା ତାକର୍ ଟୁଣୁ ଶୁନିକିରି। ଧନ୍ୟବାଦ ଆଜ୍ଞା। ଆପଣମାନେ ତହକର ମହକକେ ଡାକିଥିବାରୁ ମୁଇଁ ଆପଣଙ୍କୁ ହାର୍ଦ୍ଦିକ ଅଭିନନ୍ଦନ ଦଉଛେଁ। ଏ ଗୀତଟା ଲେଖିଥିଲେ ହୃଷିକେଶ ପୁରୋହିତ। ଆଜ୍ଞା। ସଙ୍ଗୀତ ଦେଇଥିଲେ ସ୍ୱର୍ଗତ ସମୀର ନାୟକ। ଆଉ କ୍ୟାସେଟ୍ର ନାଁ ଥିଲା ଉଦିଆଁ ଜହ୍ନ। 1987ରେ, ସତ୍ କହୁଛନ୍ ଆପଣ। ଆଜ୍ଞା। ବହୁତ ଆଦୃତ ହେଇଥିଲା ପଶ୍ଚିମ ଓଡ଼ିଶାର ବହୁତ ଶ୍ରୋତା ବନ୍ଧୁ ଠାନେ। ବହୁତ ନାଁ କରିଥିଲା। ନା, ମତେ ବି ବହୁତ ପ୍ରଶଂସା କରିଥିଲେ ଆଜ୍ଞା। ଆଜ୍ଞା। ଗୀତଟା ତ ଗାଇ ଦେବେ। କେଭେ ସୁଜିବା ବିହାର ଲଗନ, କେଭେ ସୁଜିବା ବିହାର ଲଗନରେ, ନୂଆ ଜନ ସିଂପନିଆ ଦରପନ। କେଭେ ସୁଜିବା ବିହାର ଲଗନ, ହାୟରେ କେଭେ ସୁଜିବା ବିହାର ଲଗନରେ, ନୂଆ ଜନ ସିଂପନିଆ, ସିଂପନିଆ ଦରପନ। ବାରିରି ଚଉରା ଫୁଲର ମଡୁଆରେ ବଜା ପଡ଼ିବା ଘୁମୁରି। ତୁଇ ମୁଇ ହେଇ କନିଆ ବରଲୋ ବେଦି ସାନେ ଜୁରା ଜୁରି। ଇ ଡାଲର ଶୁଆରେ ସେ ଡାଲର ଶାରୀ, ଇ ଡାଲର ଶୁଆରେ ସେ ଡାଲର ଶାରୀ। ଦୁହେଁ ଗୁଟେ ଡାଲେ କାଏଁ ମିଲନ ଲୋ, ନୂଆ ଜନ ସିଂପନିଆ, ସିଂପନିଆ ଦରପନ, ଏ ଧନ ସିଂପନିଆ ଦରପନ। ସଏତଲିଆ ପେଡ଼ା ବାଟେ ଘିନି ଦେମିରେ ଜରା ସିଂହାର ସବରା। ବାଦଲ ମହଲ ବୁଲେଇ ନେମି ତତେ, ତୋର ମନ ହେଇଯିବା ଧୀରା। ଦୁହେଁ ମିଶି କରି ଗା ରଙ୍ଗ ଖେଲୁଥିମା, ଦୁହେଁ ମିଶି କରି ଲୋ ରଙ୍ଗ ଖେଲୁଥିମା। ଏ ଧନ ଆଉଛେ ରଙ୍ଗ ଫଗୁନ ଲୋ, ନୂଆ ଜନ ସିଂପନିଆ, ସିଂପନିଆ ଦରପନ। ଏ ଧନ ସିଂପନିଆ ଦରପନ, ହାୟରେ ଧନ ସିଂପନିଆ ଦରପନ। କେଡ଼େ ସୁନ୍ଦର ଗୀତ ମାନେ, ଯେନ୍ ଗୀତ କି ଏଭେ ଲୁକି ଲୁକି ଯାଇକିରି ଏଭେ ଅଲଗା ଗୀତ୍ ମାନେ ବାହାରୁଛେ, ଯେନ୍ଟା କି ଶୁନବାର୍ ଲାୟକ୍ ନାଇଁ କରି ପାରବାର୍ ଘର୍ ମାନକୁ। ତ ଇହାଦେ ଆମେ ଜାନମୁ ଆପଣଙ୍କର ଘର୍ ଜଞ୍ଜାଲ ବାବଦେ, କିଏ କିଏ ଅଛନ୍, କେନ୍ତା କରି ଅଛନ୍, କାଣା ଟିକେ ଆମକୁ ବତାବେ। ମୋର୍ ଜନ୍ମ ତ 1966 ସାଲରେ। ମୋର୍ ବାପା ନାଇନ, ସ୍ୱର୍ଗତ ବିପ୍ରବର କୁଅଁର, ମୋର୍ ମା ଅଛନ୍ ତୁଳାବତୀ କୁଅଁର, ମୋର୍ ସ୍ତ୍ରୀ ମାନିନୀ କୁଅଁର, ମୋର୍ ବଡ଼ ପୁଅ ଆଶିଷ କୁମାର କୁଅଁର, ଆଜ୍ଞା। ସାନ ପୁଅ ହେଲା ଶୁଭାଶିଷ କୁମାର କୁଅଁର, ସେମାନେ ବି ସବୁ ପଢ଼ାପଢ଼ି କରୁଛନ୍। ଆଜ୍ଞା। ଆଉ ବର୍ତ୍ତମାନ ସବୁ ସମସ୍ତଙ୍କର ଗୋଟେ ଗୋଟେ ଚିନ୍ତାଧାରା ବଦଲି ଗଲାନ। ଆଜ୍ଞା। କିନ୍ତୁ ଦୁଃଖର କଥା, ଗୀତ ଗାଇଲା ବେଲକେ ମୁଇଁ ତିନି ଚାରିଟା ଚାକିରି ବି ଛାଡ଼ିଦେଲି। ଆଜ୍ଞା, ଆଜ୍ଞା। ସରକାରୀ ଚାକିରି, ଖାଲି ଇ ଗହକିରେ କଲା ମାତିକିରି। ନା କମାବାର୍ ଥି। ଆଜ୍ଞା, ଆଜ୍ଞା। ବର୍ତ୍ତମାନ ମୁଇଁ ସମ୍ବଲପୁର ୟୁନିଭର୍ସିଟିରେ ପ୍ରଦର୍ଶନ କଳା ବିଭାଗରେ ସ୍ନାତକୋତ୍ତର ପାସ୍ କରି ସାରିଛେଁ। ଆଜ୍ଞା। ଆଉ ଦେଖମା ଆଗକେ ଯାହା ହଉଛେ, କିଛି ଆମର କଳା ସଂସ୍କୃତି ଯେନ୍ତା ବଞ୍ଚି ରହେବା, ଯାହା ପରମ୍ପରା ଥିଲା, ତାର ଉପରେ ମୁଇଁ କାମ କରବାର୍ ଲାଗି। କଲାର ନିଶାତେ ଯେହେତୁ ମାତିଛନ୍ ତ, ଆଜ୍ଞା। ଆଗକେ ବି ଲାଗବାର ପଡ଼ବା। ଆଜ୍ଞା। ଇନୁ ଆମେ ଆର୍ ଟିକେ ଗୁଟେ କଥା ଜାନମୁ, ଇ ଦିଗକେ ଯେନ୍ ଆପଣ କଲା ଦିଗକେ ଉତିରଲେ, ଆପଣ କେନ୍ତା କରି ଇଆଡ଼େ ମନ୍ ଘିଚିଲେ ଆରୁ ଇଆଡ଼େ ଉତରିକିରି କଲା ମାଖବାର୍ ଲାଗି ଆଗରି ପଡ଼ଲେ? କଥାରେ ଯେନ୍ତା ଅଛେ ଆଜ୍ଞା, ସେ ତୁଳସୀ ଦି ପତ୍ରରୁ ବାସେ ବୋଲି ଏଟା। ଆଜ୍ଞା, ଆଜ୍ଞା। ମୁଇଁ ଛୋଟ ବେଲୁ, ମାନେ 6-7 ବରଷ ହେଲା ବେଲକେ, ଯେତେବେଳେ କେନେ ନାଟ କୀର୍ତ୍ତନ ହଉଥିବା, ବୋଲେ ଦେଖବାର୍ ଲାଗି ଛୋଟ ବେଲୁ ବାହାରି ପଡ଼େନି। ମତେ ଯେତେ ମନା କଲେ ବି ନାଇଁ ହେଇଥାଏ। ତ ମୋର୍ ବାପା ଦେଖିଲେ, ମୋର୍ ବାପା ଜଣେ କୀର୍ତ୍ତନ ବାଦକ ଥିଲେ, ଆଉ ମୋର୍ ମାମୁଁ ସେ ଜଣେ ଲିରିସିଷ୍ଟ, ବଢ଼ିଆ ଦଣ୍ଡ ବି ଲେଖସନ୍, ଆଧୁନିକ ଗୀତ ବି ଲେଖୁଛନ୍। ଆଜ୍ଞା। ସେ ବି ମାଷ୍ଟର ଥିଲେ, ଶ୍ରୀଯୁକ୍ତ ଜୁଗଲାଲ କୁଅଁର, ତାଙ୍କର ବହୁତ ହାତ ଅଛେ। ଯେ ଦି ଜଣ କଥା ଲାଗିଲେ ଯେ ତାଙ୍କୁ ଆମେ ଇ ଲାଇନ୍କେ ଛାଡ଼ୁ, ଭଲ ଗାଉଛନ୍। ତ ମୋର୍ ମୁଖ୍ୟଟା ହେଲା ଆଜ୍ଞା, ଗାଁରେ ଯେତେବେଳେ ଗୀତନାଟ୍ୟ କରୁଥିଲା, ସେତେବେଳେ ମୋର୍ ବାପା ଗଣେଶ ଜନ୍ମ ଗୀତନାଟ୍ୟରେ ଅନେକ ଲୋକ କହିଲେ, ମୁଁ ଗଣେଶ ଜନ୍ମ ମାନେ ଚରିତ୍ରଟା କଲି। ତାର୍ ପରେ ଆପଣଙ୍କର ଆସିଲା ଲକ୍ଷ୍ମୀ ପୁରାଣ, ସେନେ ବି ଲକ୍ଷ୍ମୀ ପୁରାଣ ଚରିତ୍ର ଗାଇଲି। ସେତେବେଳେ ଗାଇଲା ପରେ ଲୋକମାନେ ବହୁତ ଖୁସି ହେଇଥିଲେ। ଆଜ୍ଞା। ଯେ ପିଲାଟା ଆଗକେ ଯିବା। ତାପରେ ମୁଇଁ ଆସିଲି, ହାଇସ୍କୁଲକେ ଆସିଲି। ହାଇସ୍କୁଲ ଆସିଲା ବେଳକେ ଆମର ବଡ଼ ବଡ଼ ଗୁରୁମାନେ, ଯେମାନେ ନାଁ କରିଛନ୍ ପଶ୍ଚିମ ଓଡ଼ିଶାରେ, ସ୍ୱର୍ଗତ ଫକୀର ପଟ୍ଟନାୟକ ହେଲା, ଜିତେନ୍ଦ୍ର ଧୁପା ହେଲା, ରମେଶ ମହାନନ୍ଦ, ମନୋଜ ମହାନ୍ତି, ଅଶୋକ ରଥ, ଏନ୍ତା କଳାକାରମାନଙ୍କର ସଂସ୍ପର୍ଶରେ ଆଇଲି। ଆଉ ବଡ଼ ଭାଇ ବ୍ରହ୍ମାନନ୍ଦ ବଂଶୋ, ତାଙ୍କର ସାଙ୍ଗେ ଆସିଲି। ସେମାନେ କହିଲେ, "ଠିକ୍ ଅଛି, ଅର୍କେଷ୍ଟ୍ରା ହେବା, ତମେ ଆସିବ, ଗାଇବ।" ମୁଇଁ ହାଇସ୍କୁଲ ପଢ଼ି ଆସିଲା ବେଳକେ ଆଜ୍ଞା, ଘରକେ ନାଇଁ ଯାଇଥାଇ। ଆଜ୍ଞା। ତାଙ୍କର ରିହର୍ସାଲ କେନ୍ତା ହଉଛେ, କେନ୍ତା ଗାଉଛନ୍, ସେଟା ଗାଇ ଅନୁକରଣ କରି କରି ଥାଏ। ଦେଖିକି କିଛି ଶିଖବାର୍ ଲାଗି। ଶିଖବାର୍ ଲାଗି। ବିଧିବଦ୍ଧ ଭାବରେ ଶିଖବାର୍ ଲାଗି ଅନେକ ସ୍କୁଲ ବି ଯାଇଛେଁ, ଶିଖିଛେଁ ବି କିଛି। ଆଜ୍ଞା। ଆମର ରାଜାରାଣୀ ସଂସ୍କୃତ ସଂସ୍ଥା ଥିଲା, ଆମର ରମେଶ ଆଜ୍ଞା ଶିଖଉଥିଲେ। ତ ସେତେବେଳେ ସୁଯୋଗ ମିଲିଗଲା ଷ୍ଟେଜରେ ଗୀତ ଗାଇବା। ଆଜ୍ଞା। ତାପରେ ଆଗକେ ଗଲୁ, ସୁଯୋଗ ଆସିଲା ଗୋଟେ ରେକର୍ଡିଂରେ, ଗୀତିନାଟ୍ୟ ରାସଲୀଳା ବୋଲିକିରି, ଲେଖିଛନ୍ ନେତ୍ରାନନ୍ଦ ବାରିକ, ସଙ୍ଗୀତ ଦେଇଥିଲେ ସମୀର ନାୟକ ଆଉ ଅଶୋକ ରଥ। ଆଜ୍ଞା। ତ ବ୍ରହ୍ମାନନ୍ଦ ବଂଶୋ ବହୁତ ସହଯୋଗ କରିଥିଲେ। ସେଥିରେ ମୁଁ ଗୋଟେ ଛୋଟିଆ ସୁଦାମା ରୋଲ୍ ପାଇଥିଲି। ସେଟା ଗୋଟେ ଗର୍ବର କଥା ଯେ ଓଡ଼ିଶାରେ ପ୍ରଥମ କରି ଗୋଟେ ଷ୍ଟୁଡିଓ ଥିଲା, ରେକର୍ଡିଂ ଷ୍ଟୁଡିଓ। ଆଜ୍ଞା, ଆଜ୍ଞା। ଜେଇ କମ୍ପାନୀ ଯାହା ଥିଲା। ସେଟା ଦେଖିଛେ ମୁଇଁ, ଛୋଟ ପଣ୍ଡା ଖୁଲି ଗୋଟେ କୁଠରୀ ଭିତରେ ଆମେ ସୀମାବଦ୍ଧ ହେଇକିରି ରେକର୍ଡିଂ କରିଥିଲୁ। ବହୁତ ଖୁସି ଲାଗୁଥିଲା ସେଟା। ଆଜ୍ଞା। ଛୋଟ ଥିଲା, ବହୁତ ଡର ଥାଏ, କିନ୍ତୁ ଗୋଟେ ଉତ୍ସାହ ଲାଗୁଥିଲା ଯେ ରେକର୍ଡିଂ କେନ୍ତା ଗୋଟେ ଶୁଣି ପାରିବି। ଆଜ୍ଞା, ଆଜ୍ଞା। କେନ୍ତା କରି ସେନକେ ଯାଇକିରି ମୁଇଁ ଇ ପ୍ରୋଗ୍ରାମଟା କରମି ବୋଲିକିରି ଆପଣଙ୍କର ମନଟା ଥାଏ। ହଁ, ସେନେ ଗୋଟେ ଛୋଟିଆ ରୋଲଟେ ମିଲିଥିଲା। ସେଥିରୁ କିଛି ଟିକେ ଆମକୁ ନି କହେତେ? ହଁ, ନିହାତି ଆଜ୍ଞା, ସେ ପ୍ରଥମ ଅନୁଭୂତି କାହିଁ ଭୁଲି ହେବ? ଆଜ୍ଞା, ଆଜ୍ଞା, ଆଜ୍ଞା। ସେ ସୁଦାମା ଗୋଟେ ଚରିତ୍ର ପାଇଥିଲି। ଆଜ୍ଞା। ଆଉ ଦି ପଦ, ଦୁଇ ଲାଇନ୍ର ମୋର ଗୀତ ଥିଲା। ଆଜ୍ଞା। ଆଉ କଥା ଥିଲା, ସେଟା ଆମେ ଶୁଣୁଛୁ ଆପଣ। ଛମ ଛମ ପୈରି ପାଞ୍ଜଲ, ଛନ ଛନ ଆଖିର କଜଲ, ଛମ ଛମ ପୈରି ପାଞ୍ଜଲ, ଛନ ଛନ ଆଖିର କଜଲ, ମଲ ମଲ ମଲକି ଡଙ୍ଗାର, ମଲ ମଲ ମଲକି ଡଙ୍ଗାର ଅଁଟା ଭଙ୍ଗା ଚାଲି ହୋ ସଖା, ଦେଖି ଦେଖି ନାଇଁ ଯତ ଭୁଲି, ଦେଖି ଦେଖି ନାଇଁ ଯତ ଭୁଲି ହୋ ସଖା, ଦେଖି ଦେଖି ନାଇଁ ଯତ ଭୁଲି। ସଖା, ଦେଖୁଛ, ଗୋପୀମାନେ କେନ୍ତା ଆସୁଛନ୍ ଯେ, ଆସ, ଆମେ ବି ଯିମା ରଙ୍ଗ ଖେଲମା। ଇଟା ଥିଲା ମୋର୍ ପ୍ରଥମ ଗୀତ। କେଡ଼େ ବଢ଼ିଆ ଜିନିଷ୍ ମାନେ ଥିଲା। ଆପଣଙ୍କୁ ଆର୍ ଗୁଟେ କଥା ଏନେ ପଚରାବାର୍ ଲାଗି ଆମେ ଚାହେମୁ। ଆଜ୍ଞା। ଆପଣ ତ ଦୂରଦର୍ଶନ ଥି ଭାଗ ନେଇଛନ୍, ଆଜ୍ଞା। ଆକାଶବାଣୀ ଥି ବି ଭାଗ ନେଇଛନ୍, ମଚାନ୍ କେ ବି ଯାଇକରି ଗୀତ୍ ଗାଇଛନ୍, କେସେଟ୍ ଥି ବି ଗୀତ୍ ଗାଇଛନ୍। ଆଜ୍ଞା। ଇ ଚାରିଟା ଅଲଗା ଅଲଗା ଦିଗ୍ ଆଏ। ଇଥିର୍ ଭିତରୁ କେନ୍ଥି ଆପଣଙ୍କୁ ଗୀତ୍ ଗାଇକରି କି ଆପଣଙ୍କର କଲା ଦେଖେଇକରି ଜହ ଆତ୍ମସନ୍ତୋଷ ମିଲିଛି? ନାଇଁ, ଆପଣଙ୍କର ରେଡ଼ିଓରେ ବି, ଦୂରଦର୍ଶନରେ, କ୍ୟାସେଟ୍ ଆଉ ମଚାନଟା ସବୁ ଠିକ୍, କିନ୍ତୁ ଖୁସି ଲାଗ୍ସି ଦର୍ଶକଙ୍କର ଯେନ୍ ଗୁଟେ ଗହକି, ଆଜ୍ଞା। ଯେନ୍ କ୍ଲେପିଂଟେ ହଉଥିବା କି ୱା ୱାଟେ କରୁଥିବେ, ବେଶୀ ଖୁସି ଲାଗ୍ସି ମଚାନରେ। ମଚାନ ଉପରେ। ଆଉ ଆପଣ ରେଡ଼ିଓରେ ଗୁଟେ ଗୀତ ଗାଇଥିବେ, କିନ୍ତୁ ଯେତେବେଳେ ଶ୍ରୋତା ଶୁଣିକିରି ଅନୁରୋଧ କରୁଥିବେ, ସେତେବେଳେ ଗୁଟେ ଗହକି ଲାଗ୍ସି। ଆଜ୍ଞା, ଆଜ୍ଞା। ଆଉ କ୍ୟାସେଟ୍ ତ ଘର ଘର ପୁରେ ପୁରେ ସେଟା ଥିସି। ଦୂରଦର୍ଶନ ବି ଆମେ ଦେଖି ପାରସୁଁ। ଆଜ୍ଞା। ତ ବେଶୀ ଖୁସି ଲାଗ୍ସି ମଚାନରେ। ମଚାନ ଉପରେ ଯେନ୍ତା କଲେ ବି, ହଁ। ସାଙ୍ଗେ ସାଙ୍ଗେ ଆପଣ ଉତ୍ତର ପାଇ ଯାଏସନ୍। ଗାଲି ବି ଖାଇ ପାରବ, ତାଲି ବି ଖାଇ ପାରବ। ଆଜ୍ଞା, ଆଜ୍ଞା। ଗାଲି ନାଇଁ ତ ତାଲି। ଆଜ୍ଞା। କଲାର ଜୀବନରେ ହେଟା ତ ଆଏବା ଏକା। ଆଜ୍ଞା। ଭଲ୍ ହେଲେ ଗାଲି, ଭଲ୍ ହେଲେ ତାଲି। ହଁ, ନାଇଁ ହେଲେ ଗାଲି। ନାଇଁ ହେଲେ ହେବା ଗାଲି ଆରୁ। ସବୁ ସହେବାକେ ପଡ଼୍ସି। ଆଜ୍ଞା, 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 ଆଜ୍ଞା। ଆପଣ 1987 ସାଲୁ ଧରିକିରି ଗୀତ୍ ଗାଇ ଆସିଛନ୍ ଆଏଜ୍ ତକ୍। ଆଜ୍ଞା। ଆପଣଙ୍କର ଏତ୍କି ଲମ୍ହା ଇ କଲାର ଦିଗେ ଗଲା ଉତାରୁ ଆପଣଙ୍କୁ କେନ୍ଟା ଏନ୍ତା ଗୁଟେ ରହିଯାଇଛେ ଯେ ଯେନ୍ଟା କି ମୁଇଁ ଆଏଜ୍ ତକ୍ ପୂରନ୍ ନି କରିପାରବାର୍? ଏନ୍ତା କାଣା ଆପଣଙ୍କର ଅଫସୋସଟା ରହିଯାଇଛେ ଯେ ମୋର୍ ନେଇ ହେଇପାରବାର୍ ତାହେଲେ, ସେନ୍କେ ନି ପହଞ୍ଚି ପାରବାର୍ ତାହେଲେ ବୋଲି? ହଁ, ନାଇଁ, ଅନେକ ତ ଅଘଟନ୍ ରହେସି ଆଜ୍ଞା। ତ ଗୁଟେ ଖୁସିର ମୁହୂର୍ତ୍ତ ଯେ ଛାଇ ଆଲୋ ବୋଲି ଗୁଟେ ସିନେମାଟେ ହେବାର ଥିଲା। ଆଜ୍ଞା। ସେଥିରେ କଣ୍ଟ୍ରାକ୍ଟ ସାଇନ୍ ବି ହେଇଥିଲା, ଗୀତ ବି ଲେଖା ହେଇଥିଲା, ଆଜ୍ଞା। ଟ୍ୟୁନିଂ ସରିଯାଇଥିଲା। ଦୁର୍ଭାଗ୍ୟ କଥା, ସେ ଷ୍ଟୁଡିଓରେ ଗଲା ପରେ ସେ ପ୍ରଡ୍ୟୁସର କିଛି ପ୍ରୋବ୍ଲେମଟେ ହେଲା, ଯେନ୍ଟା କି, ଆଜ୍ଞା। ନାଇଁ ହେଇପାରିଲା। ଗୁଟେ ସିନେମା ଗାଇବାର ଗୁଟେ ଇଚ୍ଛା ମନୁଷ୍ୟ, ସେଟା ଗୁଟେ ବାକି ରହିଛେ। ଆଚ୍ଛା। ବାକି ଭଗବାନଙ୍କର ଇଚ୍ଛା କେବେ ଆସବା ସେଟା। ହଁ, ସେଟା ତ କଲାର ଜୀବନରେ ବହୁତ ସପନ ନେଇକିରି ଆଏସନ୍। ସବକର ଗୁଟେ ଗୁଟେ ସପନ ଥିସି, ଆଜ୍ଞା, ଆଜ୍ଞା। ଉପରକେ ଉପର ଚଢ଼ବାର୍ ଲାଗି, ହଁ। ପାଉଚ୍। ତ ସେ ସମୟ ମାନକୁ ପାଉଚ୍ ମାନକୁ ଚଢ଼ି ପାରଲେ ଯେତ୍କି ଖୁସି ଲାଗ୍ସି, ନା ହେଲେ ଟିକେ ଦୁଃଖ ଲାଗ୍ସି, ନା ହେଲେ, ହଁ। ଅନ୍ୟ କଥା କିଛି ନି ସେ। ଆଜ୍ଞା। ଆର୍ ଗୁଟେ ଗୀତ୍ ଇନୁ ଆପଣଙ୍କର ଯେନ୍ ଧମାକେଦାର ଗୀତ୍ ବଏଲେ ଚଲବା, ଯେନ୍ଟା କି ଦିଆ ନିଆ ଥି କାଣା ଅଛି, ଆଜ୍ଞା। ହେଟା ବି ଘରେ ଘରେ ପୁରେ ପୁରେ ଲୋକ୍ ଶୁଣୁଥିଲେ। ଆଜ୍ଞା। ଆର୍ ସେ ଗୀତ୍ ଆଜ୍ ବି ଲୋକର୍ ମନେ ରହିଯାଇଛେ। ତ ଅନୁଭୂତିଟେ ଅଛି। ହଁ, ସେଥିରୁ ଟିକେ ଆମେ ଆମର୍ ଦେଖେନାହାନ୍ତି ମାନଙ୍କୁ ଟିକେ ଶୁଣାବି। ଠିକ୍ ଅଛି। ଯେତେବେଳେ ଆମେ ରେକର୍ଡିଂ କରି ଯାଇଥିଲୁ, ଆଜ୍ଞା। ସେଇ 87ରେ, ଆଜ୍ଞା। ଚହଟ ଚମ୍ପା ବୋଲି କ୍ୟାସେଟ୍ ଆପଣମାନେ ସମସ୍ତେ ଜାଣିଥିବେ, ଆଜ୍ଞା। ଘରେ ଘରେ ପୁରେ ପୁରେ ବାଜିଛି। ତ ସେଥିରେ ଏଇ ଗୀତଟା ଥିଲା। ତ ସ୍ୱର୍ଗତ ଫକୀର ପଟ୍ଟନାୟକ ଯେ ଆମର ଗୁରୁ ଥିଲେ, ସେ କହିଥିଲେ, "ବାବୁ, ଏନ୍ତା ଗୀତ ଗାଅ, ଯେନ୍ତା କି ପଶ୍ଚିମ ଓଡ଼ିଶାର ସମସ୍ତ ସଂସ୍କୃତି ବଞ୍ଚେଇ ରଖବା, ଆଉ ଅନ୍ୟ ପିଲାମାନଙ୍କ ଭଳିଆ ତୁମେ ଯିବ ନାହିଁ।" ତାଙ୍କର ଗୋଟେ ଉକ୍ତି ରହିଥିଲା, ସେଟା ସଫଲ ହେଲା ବି। ତ ସେନୁ ସେ ଗୀତଟା ଥିଲା ଆଜ୍ଞା, ଦିଆ ନିଆ ଥି କାଣା ଅଛି ଭାବ ଥିଲେ ହେଲା। ଆଉ ଇ ଗୀତ ରେକର୍ଡିଂ ପୂର୍ବରୁ ମୁଇଁ ଆଉ ସମୀର ଆଜ୍ଞା, ଆମର ଜଣେ ଗୁରୁ ଥିଲେ ଲକ୍ଷ୍ମୀ ପ୍ରସାଦ ବାଗ, ସେ ବି କହିଥିଲେ, ତାଙ୍କର ୱାଇଫ୍ ବି ସଜେସନ୍ କରିଥିଲେ ଯେ ଏଇ ଗୀତ ବହୁତ ସୁନ୍ଦର ହେଇଥିବା। ଆଉ ଏଇଟା ଯେତେବେଳେ ଆମେ ରେକର୍ଡିଂ ଯିବାର ପୂର୍ବରୁ ଭିଜି ଗଲୁ ଆଜ୍ଞା, ଭିଜି ଗଲୁ। ଯାହାକୁ କହିଲେ ତମର ଗୀତ ପ୍ରଥମେ ରେକର୍ଡିଂ କରବାର, ସମସ୍ତେ ମନା କଲେ। ଆଜ୍ଞା। ଆଉ ମୁଇଁ ଗୋଟେ ଲାଷ୍ଟ ପଡ଼ିଥିଲା, ଆଠଟା ଟେକ୍ ଚାଲିଥିଲା। ଆଜ୍ଞା। ମାନେ ଠିକ୍ ଗୀତ ସରିଲା ବେଳକୁ ସରିଯିବ, ରେକର୍ଡିଂ ଭଲ ହେଇପାରିବ। 8 ନମ୍ବର ଗୀତରେ ସେଟା ଭଲ ହେଇଥିଲା। ଆଉ ଯାହା ବି ଆପଣ ପଚାରିଲେ, ମତେ ବି ମୋର ଜୀବନ ଭିତରେ ଖୁସି ଲାଗ୍ସି ଯେ ଲେଖା ଯେତ୍କି ବଢ଼ିଆ ଅଛି, ଆର୍ ଜୀବନରେ ଦିଆ ନିଆ ଥି କାଣା ଅଛି, ଭାବଟା କିଛି ନାଇଁ। ଅସଲ, ସତ। ନିହାତି ଆପଣଙ୍କୁ ସେଟା ମୁଇଁ ଶୁଣେଇଦେମି। ଦିଆ ନିଆ ଥି କାଣା ଅଛେ, ଦିଆ ନିଆ ଥି କାଣା ଅଛେ, ଆରେ ଭାବିଥିଲେ ହେଲା ରେ ଦିଆ ନିଆ, ହଏଗା ଦିଆ ନିଆ ଥି କାଣା ଅଛେ। ଆରେ ଭାବର ବନ୍ଧନ ବାସି ଚନ୍ଦନ, ଭାବର ବନ୍ଧନ ବାସି ଚନ୍ଦନ, ଭାବର ବନ୍ଧନ ବାସି ଚନ୍ଦନ। ମହ ମହ ବାସି ଗଲା ରେ ଦିଆ ନିଆ, ହଏଗା ଦିଆ ନିଆ ଥି କାଣା ଅଛେ, ଭାବିଥିଲେ ହେଲା ରେ ଦିଆ ନିଆ, ଏହେ ଦିଆ ନିଆ ଥି କାଣା ଅଛେ। ଗହ ଗହ ହେଇ ଡାକଲେ ସିନା ରେ ପେଟ୍ ଯାଏସି ଭରି, ମୁହଁ ଫୁଲେଇ ଖାଏବାକେ ଦେଲେ ନାଇଁ ରୁଚେ ଖିରି ପୁରୀ। ଗହ ଗହ ହେଇ ଡାକଲେ ସିନା ରେ ପେଟ୍ ଯାଏସି ପୁରି, ମୁହଁ ଫୁଲେଇ ଖାଏବାକେ ଦେଲେ ନାଇଁ ରୁଚେ ଖିରି ପୁରୀ। ଆରେ ଭାବର ଖାତି କାଏଁ ଦେଖା ଚାହାଁ, ଭାବର ଖାତି କାଏଁ ଦେଖା ଚାହାଁ, ଭାବର ଖାତି କାଏଁ ଦେଖା ଚାହାଁ। ଭାଇ ଥିଲାରୁ ନାଇଁ ଥିଲା ରେ ଦିହାନିଆ, ହୋଏଗା ଦିହାନିଆ ଥି କାଣା ଅଛେ, ଦିଆ ଥି କାଣା ଅଛେ, ନିଆ ଥି କାଣା ଅଛେ। କେନ୍ତା ଗୀତ୍ ମାନେ, ଆଜ୍ଞା। ଏନ୍ତା ଗୀତ୍ ହେଲେ କାଁ ହେଲେ ମନେ ନି ରହବା ଆଜ୍ଞା। ଆଜ୍ଞା। ଆଗକେ ଆପଣଙ୍କର ଇ ଦିଗକେ ନେଇକିରି ଆର୍ କାଣା ସପନ ଅଛେ? ନାଇଁ, ଆପଣମାନେ ବି ଜାନିଛନ୍, ଶ୍ରୋତା ଜାନିଛନ୍, ଯେନ୍ ଦିନୁ ମୁଇଁ ଲାଇନ୍କେ ଆସିଲି, ମୁଇଁ ନିହାତି ଆମର୍ କୋଶଲି ଭାଷା ଉପରେ ଗୀତମାନେ ଗାଇଛେଁ। ଆଜ୍ଞା। ଆଏଜ୍ ତକ୍ ମାନେ ଦ୍ୱିତୀୟତ୍ୱବୋଧକ ତ ନି ଯିବା, ଆଜ୍ଞା, କିମ୍ବା ଅନ୍ୟ ଭାଷା ଗୁଟେ ଗୀତ ବି ଗାଇ ନାଇଁ। ଆଜ୍ଞା। ତ ମୁଇଁ ମା ମାଟିର୍ ଲାଗି, ମା ସମଲେଶ୍ୱରୀ, ପାଟଣେଶ୍ୱରୀ, ତାଙ୍କର ଆଶୀର୍ବାଦ ରହୁ। ଆଗକେ ଆମର ଯାହା ପାରମ୍ପରିକ ଗୀତ ଅଛେ, ନାଚ ଅଛେ, ମନେ କରୁନ୍ ଦଣ୍ଡ ହେଲା, ଆପଣଙ୍କର ଅନେକ ନାଚ ଗୀତ ଯାହା ଅଛେ, ବାଦ୍ୟ ଅଛେ, ସବୁକେ ଏନ୍ତା ଉଦ୍ଧାର କରିକରି ବଞ୍ଚି ରହେବା ସବୁଦିନ ଲାଗି। ଆଉ ଆମେ ଆମର ପରବର୍ତ୍ତୀ ପିଢ଼ି ବି ସେ ଆମର ପାରମ୍ପରିକ ଗୀତକେ, ବାଦ୍ୟକେ, ନୃତ୍ୟକେ ଶିଖି ପାରବେ, ବଞ୍ଚେଇକି ରଖିପାରବେ। ରଖିପାରବେ। ସେଟା ମୋର ବହୁତ ବଡ଼ ଇଚ୍ଛା। ଯେତ୍କି ପାରମି ଚେଷ୍ଟା କରମି, ସେ ଆମର ସଂସ୍କୃତି ବଞ୍ଚି ରହେବା ଲାଗି। ଗୀତ, ବାଦ୍ୟ, ସବୁ ନୃତ୍ୟ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଆର୍ ଗୁଟେ ଆମକୁ ଇନୁ କହେବେ, ଇ କୋଶଲି ଭାଷାକେ ନେଇକି ଯେନ୍ ବିବାଦ ଚାଲିଛେ, ଇଥିର୍ ଉପରେ ଆପଣ କାଣା ମତାମତ ଦେବେ? ଆମର ଯେନ୍ ଘିଚାଟନା ଚାଲିଛେ, ହଁ। ଆପଣ କଳାକାର ହିସାବେ କେନ୍ତା ହିସାବେ ଆପଣ ଦେଖୁଛନ୍ ଇଟାକେ ନେଇକି? ନାଇଁ, ବହୁତ ଜ୍ଞାନୀ ଗୁଣୀ ଜନ ଅଛନ୍, ଚିନ୍ତାଧାରା ବହୁତ ବଢ଼ିଆ। ଆମେ କିଛି ପାଠ ପଢ଼ିଛୁ ବି, ଆଉ ବହିମାନଙ୍କୁ ବି ଜାନିଛୁଁ। ଆମର ଲୋକେ ବି କହେସନ୍ ଯେ ଆମରଟା, ଆମର ଭାଷା ହଉଛି କୋଶଲି, ଆଜ୍ଞା। ଆମର ମାଏଟ୍ ହଉଛି କୋଶଲି। ଯେହେତୁ ଆମେ ସେ ଗୋଟେ ଭାଷା ସମ୍ବଲପୁରୀ ବୋଲି କହିଦେଇଛୁଁ, ଆଜ୍ଞା। କହିଦେଇଛୁଁ, କିନ୍ତୁ ଆମର କହେବାର ଶୈଳୀ, ଆମର ଲେଖା ଶୈଳୀ ନିହାତି ଅଲଗା ଅଛେ। ଆଜ୍ଞା, ଆଜ୍ଞା। ତ ଯେହେତୁ ଆମର କୋଶଲ ମାଏଟ୍, ମା ମାଟି ଲାଗି ଲାଗବାର କଥା, ଆଉ ବିଶେଷ କରି ପାରମ୍ପରିକ ଜିନିଷ୍ ବଞ୍ଚେଇ ରଖବାର କଥା। ଆଜ୍ଞା, ଆଜ୍ଞା। ସେ ବିବାଦ ତ କେବେ ଛିଡ଼ବା କି କେବେ କହି ନାଇଁ ହୁଏ। ଆଜ୍ଞା। ଆମର ଯାହା ସ୍ୱର ଅଛେ, ଗୀତ ଅଛେ, ଲେଖା ଶୈଳୀ ଅଛେ, ଏଟା ମୁଖ୍ୟ ଧ୍ୟାନ ଦେବାକୁ ପଡ଼ିବ, ଆମର ବାଦ୍ୟକେ ଧ୍ୟାନ ଦେବାକୁ ପଡ଼ିବ। ନିହାତି, ନିହାତି। ଆଜି କଷ୍ଟ ଲାଗୁଛେ, ଏଟେ ମହାନ ପରମ୍ପରାଟେ, ମାନେ ବାଦ୍ୟ ଶୈଳୀ ବଦଲି ଯାଉଛେ, ଗାୟକ ଶୈଳୀ ବଦଲିଛେ, ଲେଖା ବଦଲିଛେ। ଧୀରେ ଧୀରେ ଲୁକି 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 ଲୁକି। ଅନୁରୋଧ ସବୁ କଳାକାର ମାନଙ୍କୁ ଯେ ଧ୍ୟାନ ଦେବେ। ଆଜ୍ଞା। ଆପଣ କଲା ଦିଗେ ବି ବହୁତଟେ ବିଭାଗ ଅଛେ, ତ ଇ ଗୀତ୍ ଥି ଆପଣ ତ ଖାଲି ନାଇଁ ରହି, ଆଜ୍ଞା। ଡଣ୍ ଆଡ଼କେ ବି ଆପଣ ଯାଇଛନ୍। ଡଣ୍ ବାବଦେ ଟିକେ ଆମକୁ କହିକିରି ଶୁନାବେ। ବଢ଼ିଆ କଥାଟେ ଆଜ୍ଞା। ଆଜ୍ଞା। ସତ୍ କଥା ହେଲା, ଛୋଟ ବେଲୁ ଡଣ୍ ଦେଖିଛେ। ଆଜ୍ଞା। ଯେ ଯେତେବେଳେ ଆମର ଇଏ କ୍ୟାସେଟ୍ ଲାଇନ୍ ଗୀତ ମାନେ କି ବର୍ତ୍ତମାନ ପିଢ଼ିର ଗାୟକ ବନ୍ଧୁମାନେ ଗାଇଲେ କି ଲେଖକ ବନ୍ଧୁମାନେ ଲେଖିଲେ, ବଜାଇଲେ, ମୋତେ ବହୁତ କଷ୍ଟ ଦେଇଥିଲା। ଆଜ୍ଞା। ଆଉ ମୁଁ ଦେଖିଲି ଯେ ଆମେ ବୋଧେ ଗାଇକରି ଆଉ ଦର୍ଶକକେ ଆଦୃତ କରି ନାଇଁ ପାରୁ। ମୁଇଁ ଡରି ଯାଇଥିଲି, ସତ କଥା କହୁଛି। ଆଜ୍ଞା। ତେଣୁ ଚିନ୍ତା କରିଥିଲି, କଲି ଯେ କେନ୍ ପ୍ରକାର ଗୀତ ଗାଇଲେ କିଛି ବଦଲି ପାରବା, ସଂସ୍କୃତିକେ ଟିକେ ଆଣି ପାରମା, ଆଉ ଲୋକେ ଟିକେ ଆଦୃତ କରିବେ। ତ ମୁଁ ଚିନ୍ତା କଲି ସେଥିର୍ଲାଗି ଆଉ ଡଣ୍ ଉପରେ ଗଲି ଯେ ପୁରା ଶାସ୍ତ୍ରୀୟ ମତରେ ଲେଖା ହେବା। ରାଧାକୃଷ୍ଣ ପ୍ରଥମ ଭେଟ କରାହେଲା, ଗାଥାନୀ କମ୍ପାନୀନୁ କାଲକାଟାରେ ବି କରାହେଇଥିଲା ଯେ ରାଧା ମାଷ୍ଟର କୃଷ୍ଣ ମୁଦାଲା, ରାଧାକୃଷ୍ଣ ପ୍ରଥମ ଭେଟ ବି କରିଥିଲେ। ତ ମୁଁ ଦେଖିଲି କଳାକାର ମାନେ କେନ୍ତା କରି ଆଉ ଟିକେ ହିଟ୍ ହେବା। ଆଜ୍ଞା। ତ ମୁଁ କରିଥିଲି ସେ କ୍ୟାସେଟ୍, ଆଉ ଆଦୃତ କଲି, ସେଟା ବି ବହୁତ ହିଟ୍ ହେଇଗଲା ଯେ, ଆଜ୍ଞା। ମତେ ମଝିରେ କୃଷ୍ଣ ବୋଲିକି ସମସ୍ତେ କହନ୍ତି, କୃଷ୍ଣ ଗୀତ ସେ ବୋଲି। ଯାହା ହଉ, ସେଟା ଆମକୁ ମିଲଲା, ଖୁସିର କଥା। ଆଜ୍ଞା। ଏନ୍ତା ଧୀରେ ଧୀରେ ଚେଞ୍ଜ ହେଲା, ଦର୍ଶକ ବି ଚେଞ୍ଜ। ଦୁଇ ପଦ ଶୁନେଇ ପାରତେ ବେଲେ ବଢ଼ିଆ ହେତା। ଆଜ୍ଞା। ଶ୍ରୀ ହରି ଆହା, ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ହେ, ତସ୍ମୈ ଶ୍ରୀ ଗୁରୁବେ ନମଃ। କେଁ କେଁ କୁଁ କେଁ ଦରା ବଜାଇବି, କେଁ କେଁ କୁଁ କେଁ ଦରା ବଜାଇବି, ରାଧା ଲାଗି ଯୋଗୀ ବେଶ ମୁଁ ହେବି। ଆଜି ଯାଇଥିଲି ରାଧାର ସଦନ, ଆଜି ଯାଇଥିଲି ରାଧାର ସଦନ, ମତେ କହିଲା ସେ କଟୁ ବଚନ। ପ୍ରେମମୟୀଙ୍କୁ ମୋ ଦୁଃଖ କହିବି, ରାଧା ଲାଗି ଯୋଗୀ ବେଶ ମୁଁ ହେବି, ମୁଁ ହେବି, ମୁଁ ହେବି। ଇଟା କଲାକାର ଶୈଲୀରେ ନୂଆ ରୂପରେ ତାହାକେ ଦିଆହେଲା। ଆଜ୍ଞା, ଆଜ୍ଞା। ଶେଷକେ ଆପଣଙ୍କରନୁ ତ ଆମେ ବହୁତ କିଛି ଆଶା କରୁଛୁଁ, ଆଜ୍ଞା। ହେଲେ ସମିଆକେ ଦେଖିକିରି ଆମେ ବି ଚାଲବାର୍ କଥା। ଆଜ୍ଞା। ତହକର ମହକ ଯେନ୍ ଆମେ କୋଶଲ ଲୁନାର ନୂଆ ଧରସାଥି ଗୁଟେ ପାହାଟେ ପକେଇଛୁଁ। ଆଜ୍ଞା। ଇଥିକେ ଆସିକିରି କେନ୍ତା ଲାଗଲା ଆର୍ ଇ କାର୍ଯ୍ୟକ୍ରମକେ ଆପଣ କେନ୍ତା ହିସାବେ ଦେଖୁଛନ୍? ଆଜ୍ଞା। ମାନେ ଯେତ୍କି ଦର୍ଶକ ଦେଖୁଛନ୍, ସମସ୍ତଙ୍କୁ ମୋର୍ ନମସ୍କାର। ମୁଇଁ ଆଶା କରୁଛେଁ, ଆଜି ମତେ ଆଜ୍ଞାମାନେ ଡାକିଲେ ଯେ କୋଶଲ ଉଲଗୁଲାନର ନୂଆ ଧରସା ତହକର ମହକ, ଉଯୁକ୍ ତହକ ସାହିତ୍ୟ କୁଟୁମ୍ବ ବଲାଙ୍ଗୀର। ମୁଇଁ ଆଶା ନାଇଁ କରିଥାଇ ଯେ ଆମର୍ ଭିତରେ ଭିତରେ ଚାଲିଛେ, ଲୋକଙ୍କର ଭିତରେ ଏତେ ଯୋଉ ଉତ୍ସାହ ଅଛେ, ଆଉ ପ୍ରତ୍ୟେକ କଳାକାର ମାନେ କେନ୍ତା ଆଗକେ ନେଇ ପାରମା। ତାର୍ ସାଙ୍ଗେ ସାଙ୍ଗେ ଆମର୍ ଯେନ୍ ଚିନ୍ତାଧାରା ତହକର ମହକ ଯେନ୍ ଚାଲିଛେ, ମା ଆଶୀର୍ବାଦ କରୁ, ଇଟା ମହକ ଫୁଟି ଉଠୁ, ଆର୍ ସମସ୍ତେ ଆମେ ସ୍ୱାଗତ କର୍ମା ଯେ ଆମର ଭାଷା ସାହିତ୍ୟ ବଞ୍ଚି ରହୁ, ଆର୍ ଆମର ଅନୁଷ୍ଠାନ ବଞ୍ଚି ରହୁ। ଆପଣମାନେ ଡାକିଥିବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଦେବି। ଆଜ୍ଞା। କହି ନାଇଁ ପାରବାର୍, ମାନେ ବହୁତ ଭିତରେ ଅଛେ କହେମା, କିନ୍ତୁ ମୁଇଁ ଉତ୍ସାହ ସହିତ କହୁଛେଁ, ନିହାତି ଏଟା ଆଗକୁ ଯିବା। ଆଜ୍ଞା। ସମିଆ କେତେବେଲେ କାହାକେ ନାଇଁ ଟାକି, ସମିଆ ସରବାର ଆଘନୁ ଯେନ୍ତା ମୂଲ କରିଥିନା ନବୀନ କୁମାର କୁଁଅରକର ଗୀତ୍ ଠାନୁ, ସେ ହଜଲା ଦିନର ଗୀତ୍, କେଭେ ସୁଝିବା ବିହା ଲଗନ, ଫେର୍ ଘାଏ ଆଜ୍ ଶେଷ ଆଡ଼କେ ତାର୍ ସରତି ସରତି ବେଲକି ତାକର୍ ଟୁଡୁ ଫେର୍ ଗୁଟେ ଗୀତ୍ ଶୁନମା, ସେ ହଜଲା ଦିନର ଗୀତ୍। ଆର୍ ଗୁଟେ କଥା, ବହୁତ ଖୁସି ଲାଗୁଛେ। ଆଜ୍ଞା, ଆଜ୍ଞା। ଯେ ଆପଣମାନେ ତିନି ଜଣ ଆୟୋଜନ କରିଛନ୍, ଆହୁରି ସହୋଦର ବି ଅଛନ୍, ମୁଖ୍ୟତଃ ଅର୍ଜୁନ ବାବୁ, ସୋମ ବାବୁ, ରାଜେଶ ବାବୁ। ଭଗବାନ କରୁ ସମସ୍ତଙ୍କର ତୁଣ୍ଡ ସୁତୁଣ୍ଡ ହଉ, ଆଉ ଆମର ତହକର ମହକ ଆହୁରି ଆଗକେ ଯାଉ, ଏଇଟା ମୋର ମା ଠାନେ କରୁଛି ପ୍ରାର୍ଥନା। ଆଜ୍ଞା। ଆପଣ କହୁଛନ୍, ଆଉ ଗୋଟେ ଗୀତ ମୋର ବହୁତ ପ୍ରତ୍ୟେକ ଦର୍ଶକ ଆଦୃତ ହେଇଥିଲା, ସକାଳ 6:30 ବଜେ ରେଡ଼ିଓରେ ବାଜେ, ବନ୍ଦନା କାର୍ଯ୍ୟକ୍ରମ, ସେଟା। ଠିକ୍ ଅଛି, ଆପଣଙ୍କର ହିସାବେ ଗାଉନ୍। ମୌନେ ମନ୍ଦିରେ ବସି କଲା କାହ୍ନୁରେ ବଜାଏ ମୋହନ ବେଣୁ ରହି ରହି ରେ। ମୌନେ ମନ୍ଦିରେ ବସି କଲା କାହ୍ନୁରେ ବଜାଏ ମୋହନ ବେଣୁ ରହି ରହି ରେ। ଆହା ଲହରୀ ଲହରୀ ବାଜେ ତାର ମନ ଭୁଲା ସୁରେ ସୁରେ। ଆହା ଲହରୀ ଲହରୀ ବାଜେ ତାର ମନ ଭୁଲା ସୁରେ ସୁରେ। ସୁନାମୁଖୀ ରାଧା ଝୁରି ମରେ ରେ, ଝୁରି ମରେ। ମୌନେ ମନ୍ଦିରେ ବସି କଲା କାହ୍ନୁରେ ବଜାଏ ମୋହନ ବେଣୁ ରହି ରହି ରେ। ଆହା ରହି ରହି ରେ, କାହ୍ନୁ ରହି ରହି ରେ। ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ ଆଜ୍ଞା। ମାନ୍ତା ନବୀନ କୁମାର କୁଁଅର। ଆଜ୍ ଆପଣଙ୍କୁ ତ ଆମେ କିଛି ଦେଇ ନି ପାରୁଁ। ଆଜ୍ଞା। ଆପଣଙ୍କର କଲାକେ ଦେଖିକିରି ଆମେ ଭାବର ଭେଟି ମାନପତ୍ରଟେ ଦେମୁ, ଆରୁ ଲୋକ୍ କଲା ମହକ ସମ୍ମାନରେ ସମ୍ମାନିତ କରମୁ, ଯେନ୍ଟା କି ଆମେ ଧନ୍ୟ ହେଇଯିମୁ, ଆପଣଙ୍କର ସାଙ୍ଗେ ଆମର ଭାବଟେ ଯୁଡ଼ି ହେଇଯିବା। ଆସୁନ୍, ଆମେ ଲୋକ୍ କଲା ମହକ ସମ୍ମାନରେ କୁଁଅର ଆଜ୍ଞାକୁ ସମ୍ମାନିତ କରମା। ତୋର୍ ଗୁଲାପି ଗୁଲାପି ଚକା ମୁହେଁ, ହଲଦୀ ମଖା ଗାଲ, ଆରୁ ନାଇଁ ଲଗା ଲୋ, ନାଇଁ ଲଗା ଲୋ, ହେଲି ନ ପାଗଲ। ଏ ତୋର୍ ଗୁଲାପି ଗୁଲାପି ଚକା ମୁହେଁ, ହଲଦୀ ମଖା ଗାଲ, ଆରୁ ନାଇଁ ଲଗା ଲୋ, ନାଇଁ ଲଗା ଲୋ, ହେଲି ନ ପାଗଲ। କଲି ସୁରୁଜମୁଖୀ ତୋର ଚାହାନି ଚାଖି, ତୁଇ ତ କୁରି ଫୁଲର ଝୁପା। ହଲେଇ ହଲେଇ ଯେନ୍ତା ପହେଲା ବଉଲର, ପହେଲା ବଉଲର ଝୁପା। ବର ବୟସେ ତୋତେ ସାଜି ନେମି ମୁଇଁ, ସାଜି ତୋର କନିଆ ବର। ଆଏ ତୋର ଝୁଲା ଝୁଲା ଲମା ବାଲେ ଦିଶୁଛୁ କମାଲ। ଆରୁ ନାଇଁ ଲଗାଲୋ, ନାଇଁ ଲଗାଲୋ, ହେଲିନ ପାଗଲ। ଆରୁ ନାଇଁ ଲଗାଲୋ, ନାଇଁ ଲଗାଲୋ, ହେଲିନ ପାଗଲ।